ସରକାରୀ ବସଷ୍ଟାଣ୍ଡରେ ଲହଡ଼ା ମାରୁଛେ ପାଏନ୍। ଲଗାଣ ବର୍ଷାରେ ବରଗଡ଼ ସହରର ହାଲ ବେହାଲ। ପାଏନ୍ ଢୁକିଛେ ସରକାରୀ ବସଷ୍ଟାଣ୍ଡରେ। 1 ଫୁଟ ଉଚ୍ଚାନୁ ଏତକା ପାଏନ୍ ଇହାଚିନ୍ ବସଷ୍ଟାଣ୍ଡ ଭିତରେ ଦେଖବାର୍‌କେ ମିଲିଥିଲା। ଖାଲି ବସଷ୍ଟାଣ୍ଡ ନୁହେଁ, ସହରର ଭିନ୍ ଭିନ୍ ଛକେ ରାସ୍ତାରେ ପାଏନ୍ ଢୁକିଥିଲା। ଡ୍ରେନେଜ ଅବ୍ୟବସ୍ଥା ଲାଗି ଏନ୍ତା ସ୍ଥିତି ହେଇଥିବା ଲୁକେ କହିଛନ୍। ଜଲଦି ଜଲ ନିଷ୍କାସନ କରବା ଲାଗି ଦାବି ହେଇଛେ। ସରକାରୀ ବସ୍ ଷ୍ଟେସନ ତ ସାଫ ସୁତରା ଯାହ ତ, ଇ ବର୍ଷା ପାଣି ଯେନ୍ ଗଲା ରାତିରୁ ଯେନ୍ ବର୍ଷା ହେଇଛେ, ଆଉ ବସ୍ ଷ୍ଟେସନରେ 1 ଫୁଟ ପାଣି ଅଛେ। ମାନେ ଯେନ୍ ମାନେ ସଫା ସୁତରା କରୁଛନ୍ ଡିପାର୍ଟମେଣ୍ଟ, ମ୍ୟୁନିସିପାଲିଟି ଆଉ କିଏ କିଏ ଅଛନ୍ ଇ ଭିତରେ ଯେ ଆସିକିରି ଇମିଡିଏଟ ତାମାନେ ପାଣି ନିଷ୍କାସନର ସୁବିଧା କରୁନ୍, ଯେନ କି ପବ୍ଲିକ ମାନେ ବସ୍ ଷ୍ଟେସନରେ ବସରେ ବସିକିରି ଆରାମସେ ଯାଇ ଆସି ପାରବେ। ଲଗାତାର ବର୍ଷା ହେବାରୁ ଆମର ଓଏସଆରଟିସି ବରଗଡ଼ ପ୍ରିମିସେସଟା ପୁରା ଜଳମଗ୍ନ ହେଇଯାଇଛେ। ବସ୍ ଆଉ ଯାତ୍ରୀମାନଙ୍କର ଭାରି ଅସୁବିଧା ହଉଛେ। ଡ୍ରେନେଜ ସିଷ୍ଟମ ଏଠି ଠିକ୍ ନାଇଁନ, ଆର୍ ଇଥିର୍ ଲାଗି ମ୍ୟୁନିସିପାଲିଟି ଆସିକରି ଶୀଘ୍ର ଏତାର ଆଶୁ ପ୍ରତିକାର କରୁ। ଲୋକମାନେ ଯିବା ଆସବାର ଲାଗି ଭାରି ଅସୁବିଧା ହଉଛେ।